ବଣାଇକେ NAC କରବାକ ଦାବି କରି ଆସୁଥିଲେ ବେଲେ ନାଇଁ ହେଲା NAC। ହେଥିଲାଗି ବିଜେଡି ତରଫରୁ ଆଜି ସକାଳ 6ରୁ ଦିନ 2ଟା ପର୍ଯ୍ୟନ୍ତ ବନ୍ଦ ଡାକରା ଦେଇଛନ୍। ଏନ୍ତା କି ସଭେ ସ୍କୁଲ, କଲେଜ, ଯେନ୍ ଅଫିସ ବି ସେମାନେ ସ୍ୱତଃସ୍ଫୂର୍ତ୍ତ ବନ୍ଦ କରିଛନ୍। ଆମେ ଇହାଦେ ଅଛୁ, ଯେନ୍ ରାସ୍ତା ଛେକିଥିଲେ ସେଠି ଅଛୁ। ଆମ ସାଙ୍ଗରେ କିଛି କର୍ମକର୍ତ୍ତା ଅଛନ୍, ଆସନ୍ ପଚାରି ବୁଝିବା କାଣା ହେଲା। NAC ତ ଡିକ୍ଲାର ହେଇଥିଲା, ପୁଣି କାଣା ହେଲା ଯେ ବଣାଇକେ ନାଇଁ ହେଲା? କାଣା କହିବେ ଆଜ୍ଞା, ଆପଣ ଜଣେ ପୁରଖା ବିଜେଡି ନେତା, କାଣା ହେଲା, ବନ୍ଦ କାଇଁ ହେଲା? ଇଆଡ଼େ ଦେଖୁନ୍, ନବୀନ ପଟ୍ଟନାୟକ ଡିକ୍ଲାରେସନ କରିଥିଲେ, NAC ବଣାଇକୁ କରିଦେଇ ସାରିଛନ୍ତି। କିନ୍ତୁ ବର୍ତ୍ତମାନ ଆମର ବିଜେପି ସରକାର, ମୋହନ ମାଝୀ ମୁଖ୍ୟମନ୍ତ୍ରୀ ହେବାଠୁ ସେ କାଟି ଦେଇଛନ୍ତି। ତେଣୁକରି ନବୀନ ପଟ୍ଟନାୟକ ତ ସେଟା କରିଦେଇଛନ୍ତି NAC ଘୋଷଣା, କାହିଁକି ଏ ସରକାର ଆସିଲା, ମୋହନ ସରକାର କାଟି ଦେଇଛନ୍? ସେଥିପାଇଁ ଆମେ ବଣାଇବାସୀ NAC ହେବା ପାଇଁ ଦାବି କରୁଛୁଁ ଏବଂ ଦାବି କରି ଆସୁଛୁଁ। ଏହା ନିହାତି ହେବା ଦରକାର। ଆମ ସାଙ୍ଗରେ ଆଉ ଜଣେ ଅଛନ୍, ଆସନ୍ ପଚାରୁ ଯେ କାଣା ହେଲା। ଆଜ୍ଞା କହୁଥିଲେ ଯେ ନବୀନ ପଟ୍ଟନାୟକ ଘୋଷଣା କରିଥିଲେ, ଆଉ କାଇଁ ନାଇଁ ହେଲା? ହେଲେ ଆପଣଙ୍କ ପାଖରେ କାଣା ପ୍ରମାଣ ଅଛି ଯେ ଘୋଷଣା କରିଥିଲେ? କାଇଁ, ଆପଣଙ୍କ ସରକାର ତ ଥିଲା, କାଇଁ ନାଇଁ ହେଲା? ଆମର ମୁଖ୍ୟମନ୍ତ୍ରୀ, ପୂର୍ବତନ ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ ପୂର୍ବରୁ ଆମର ବନେଇକେ NAC declare କରିଥିଲେ। ଏ ସରକାର, ବିଜେପି ସରକାର, ମୋହନ ସରକାର ଆସଲେ ଦିନଠୁ ଆମର NAC କେ ମାନ୍ୟତା ନାଇଁ ଦେଇକେ ଦୁସରା ଜାଗାକେ ସଡ଼ନ ଦେଇଛନ୍, ଯେନ୍ଟା କି ଆମର ବନେଇବାସୀ ମାନେ ବହୁତ ଦୁଃଖ ପ୍ରକାଶ କରିଛନ୍, ଯେନେ କି ଆମର ବନେଇକେ ଜଲଦି ସେ ଜଲଦି NAC କଲେ ଆମର ବନେଇବାସୀ ଉପକୃତ ହେବେ। ଏଥିନାଗି ଆମେ ବନେଇବାସୀ ସମସ୍ତେ ମିଶକେ ବନେଇକେ ବନ୍ଦ କରିଛେ। ଆପଣ ସାଙ୍ଗେ ଅଛନ୍ ମହିଳା ମାନେ, ସେମାନେ କହୁଛନ୍ ପୂର୍ବ ଯେନ୍ ମୁଖ୍ୟମନ୍ତ୍ରୀ ଥିଲେ ନବୀନ ପଟ୍ଟନାୟକ, ସେମାନେ ଡିକ୍ଲେୟାର କରିଥିଲେ, ହେଲେ ନା, କାଇଁ ନାଇଁ ହେଲା ଯେ ଆଜି ପୁଣି ବନ୍ଦ କରିଛନ୍? ଆସନ୍ ପଚାରୁଛେ କାଣା ହେଲା? ଆପଣଙ୍କ ସରକାର ତ, ନବୀନ ବାବୁ କହୁଛନ୍ ଯେ ବନ୍ଦ କରିଥିଲେ, କାଣା ହେଲା? ସାର୍ ଆମକୁ ଘୋଷଣା କରିଥିଲେ ବଣେଇକୁ ଆମର NAC ହେବା ପାଇଁ। ଏବେ ଯୋଉ ନୂଆ ମୋହନ ମାଝୀ ସରକାର ଆସିଛନ୍ତି, ସିଏ ଆମ ବଣେଇକୁ କାହିଁକି କଲେନି NAC? ସେଥିପାଇଁ ଆମେ ଦାବି କରୁଛୁ ଆମ ବଣେଇ NAC ହଉ। ଅନେକ ଅନେକ ଗାଁ ମାନଙ୍କୁ ସିଏ ଯୋଉଟା ଘୋଷଣା କରା ନ ହେଇଥିଲା ତାକୁ କଲେ NAC, କିନ୍ତୁ ବଣେଇ ଆମର କଣ ଭୁଲ କଲା ଯେ ବଣେଇକୁ ଆମର ସେ NAC ରୁ ବାଦ ପକେଇଛନ୍ତି? ସେଥିପାଇଁ ଆମେ ଘୋଷଣା କରୁଛୁ ଆମର ବଣେଇବାସୀ ଆମର NAC ହଉ। ନବୀନ ବାବୁ ଆମର ଯେମିତି କଥା ଦେଇଥିଲେ ସେଇ କଥା ରହୁ। ମୋହନ ମାଝୀ କାହିଁକି କାଟିଦେଲେ? ଦୋଷ କଣ ଆମର ଥିଲା? ସେଥିପାଇଁ ଆମେ ଆଜି ବଣେଇଟାକୁ ବନ୍ଦ କରିଛୁ। ଆପଣ ଦେଖୁଥିଲେ, ସେ କହିବା କଥା ଯେ ତାଙ୍କର ସରକାର ନବୀନ ପଟ୍ଟନାୟକ ବନେଇକି NAC declare କରିଥିଲେ, କିନ୍ତୁ ନାଇଁ ହେଲା। ହେଥିଲାଗି ବଣେଇକୁ NAC ଦାବି ନେଇ ଆଜି ଏଟା ରାସ୍ତା ଛେକିଛନ୍। ଆଉ ଦୋକାନ ବଜାର, ସ୍କୁଲ, କଲେଜ, ଅଫିସ ସବୁ ବନ୍ଦ ଅଛି। ବଣାଇରୁ ରଞ୍ଜିତ ଚୌଧୁରୀ, OTV।